ପଶ୍ଚିମ ଓଡ଼ିଶାର ଲୋକମାନଙ୍କୁ ପେଜରେ ପୋଷ୍ଟ କରି କହିଛେ ଯେ ଇମାନେ ସବୁ ପଶ୍ଚିମ ଓଡ଼ିଶା ବାଲେ ଖରାପ ମେଣ୍ଟାଲିଟି ଲୋକ ବୋଲି। ଗୁଟେ ବିବାଦ ନେ ସରତେ ସରତେ ରୂପସୀ ପଣ୍ଡାର ଆର୍ ଗୁଟେ ଝପେଇ ହେଲାନ। ପୋଷ୍ଟ ଦେଖ, ପୋଷ୍ଟରେ ପହେଲା କ୍ୱେଶ୍ଚନ କରିଛେ, ଅଲଗା ରାଜ୍ୟ ହେଇଗଲେ ଦରିଦ୍ରତା, ଜାତିବାଦ, ଜଲ ରାଜ ରାସ୍ତା ସବୁ ଠିକ୍ ହେଇଯିବା କେଁ ବୋଲି। ଡୁଲେଇ ରେପର ଯେତେବେଲେ ବସ୍ ଷ୍ଟାଣ୍ଡ, ରେଲୱେ ଷ୍ଟେସନ ଆଉ ରୋଡ ରାସ୍ତାରେ ଶୁଥିଲା, ଇ ସମ୍ବଲପୁରୀ ପ୍ରଡ୍ୟୁସର ମାନଙ୍କୁ କାମ ମାଗିଥିଲା, ଲେକିନ ସେମାନେ କାମ ନାଇଁ ଦେଇଥି ପରେ। ଆରୁ ଇ ଖରାପ ନାଇଁ ଭାବି, ଫେର୍ କହୁଛେ ଇ ପୋଷ୍ଟରେ। ଯେତେବେଲେ ଇତାରଟା କେତେଟା ରେପ୍ ସଙ୍ଗ ଭାଇରାଲ ହେଲା, ତେନେ ବି ସମ୍ବଲପୁରୀ ପ୍ରଡ୍ୟୁସର ମାନେ ଇଟାକେ କାମ ନାଇଁ ଦେଇ। ଆଉ ପୂର୍ବ ଓଡ଼ିଶାର ଲୋକ ଇଟାକେ ଦହ ଦହ କରି କାମ ଦେଲେ। ଆଉ ଯେତେ ବି ଗାନା ଗେଇଛେ, ପୂର୍ବ ଓଡ଼ିଶାର ପ୍ରଡକ୍ସନ ହାଉସରେ ଇ ଗାନା ଗାଇଛେ ପରେ। ଯେତେବେଲେ ଇ ଆଗେ ବଢ଼ଲା ମେହନତ କରି କରି, ତାକୁ କିଏ ପଶ୍ଚିମ ଓଡ଼ିଶାର ଲୋକ ସହାନୁଭୂତି ନାଇଁ ଦେଇ। ଲାଷ୍ଟ ନେ କେଡ଼େ ବଡ଼ କଥା କହିଦେଲା, ଛି ଛି ଛି, କି ଘୃଣନୀୟ ମାନସିକତା ଆପଣଙ୍କର ବୋଲି। ଆଚ୍ଛା, କଥା ବେଲେ ଦଦା ତତେ ମୁଇଁ ବିଲକୁଲ ବି ନି ଜାନଥି। ଯେତେବେଲେ ତୋର ଅସଭ୍ୟା ଗାନା ଭାଇରାଲ ହେଲା ନା, ତୁଇ ନ୍ୟୁଜ୍ ଫ୍ୟୁଜରେ ଆସଲୁ, ସେତେବେଲେ ତତେ ମୁଇଁ ଜାନଲି, ତୁଇ ଗୁଟେ କେଡ଼େ କେତଡ଼ା ରେପର ବୋଲି। ଦେଖ ୟାର, ଭୁଲ ସବକର୍ ନୁ ହେସି, ହେଲେ ଇ ସମ୍ବଲପୁରିଆ ମାନକର୍ ନୁ ଆଟେନସନ ଘିଚିବାର୍ ଲାଗି ଚାହୁଁଛେ, ଆର୍ କିଛି ନାଇଁ। ଯେନ୍ ଲାଷ୍ଟ ପଶ୍ଚିମ ଓଡ଼ିଶାର ଲୋକର୍ ହାତେ ରହେଲା, ଇଟାକେ କେନ୍ତା କରି ଦର୍ଶନ ଦେବ ଯେ। ଲାଇକ୍ ସବସ୍କ୍ରାଇବ କରବ ୟାର।